ଲାଜା ସରମ ବିଲକୁଲ ନାଇଁ କରବ। ଟାଇମ୍ ପଡଲା ବେଲେ ନିକେ, ଏ ମୁଡ଼ର ବାଲ୍ କେ ମଝି ଚାନ୍ଦ କରବାର ଅଛେ କରିଦିଅ, କଲା ମାଖବାର ଅଛେ ମାଖି ଦିଅ, ଯେନ୍ତା କରବାର ଅଛେ କରିଦିଅ, ନଙ୍ଗଲା ହେବାର ଲାଗି ମୁଇଁ ନାଇଁ କହବାର ହେଲା। ଆଉ ଭିଡିଓ ଗୁଟେ ବନାହ, ଆଉ ୟୁଟ୍ୟୁବରେ, ସୋସିଆଲ ମିଡିଆରେ ଯାହା କିଛି ଥିବି ବିନ୍ଦାସ ଛାଡ଼ି ଦିଅ। ସବକେ ଆମର ଜୁହାର। ତ ଆଜିର ଭିଡିଓ ନେ କଡ଼କ ଇନଫରମେସନଟେ ଦେବାକେ ଚାହୁଁଛୁଁ। ଲେକିନ୍ ଯେନ୍ ମାନେ ବି ୟୁଟ୍ୟୁବର ବନବାକେ ଚାହୁଁଛନ୍, ୟୁଟ୍ୟୁବରେ ପଇସା କମାବାର ଲାଗି ଚାହୁଁଛନ୍, ଫେମସ୍ ହେବାକେ ଚାହୁଁଛନ୍, ସେମାନଙ୍କର ଫାଇଦା ହେବା କହିଦଉଛେଁ। ବାକି ଲୋକକେ କିଛି ଫାଇଦା ନାଇଁ ହୁଏ। ଆଉ ଇ କଥା ମୁଇଁ କହୁଛେଁ କାଁ କାଜେ କି ଯେତେବେଲେ ବି ଆମେ କଣ୍ଟିନ୍ୟୁ ଭିଡିଓ ବନାବାଟା ଷ୍ଟାର୍ଟ କରିଥିଲୁ, ତ ସେ ବେଲେ ମୁଇଁ ପହଲା କହିଦେଇଥିଲି କି ଆମେ 3 ମାସ ତକ୍ କଣ୍ଟିନ୍ୟୁ ଭିଡିଓ ବନାମା। ଆଉ ଇ 3 ମାସର ଭିତରେ ନେ ଆମକେ ଚ୍ୟାନେଲରୁ କେତେ ଫାଇଦା ହେବା, କେତେ ନୁକସାନ ହେବା, କେତେ ସପୋର୍ଟର ମିଲବା, କେତେ ପଇସା କମେଇ ପାରମୁ, ଚ୍ୟାନେଲ ମନିଟାଇଜ ହେବା କି ନାଇଁ ହୁଏ ବୋଲିକରି ପହଲା ମୁଇଁ କହିଦେଇଥିଲି। ତ ଏବେ ସେ 3 ମାସଟା ଅଲରେଡ଼ି ହେଇଯାଇଛେ, ତ ସେଥିର୍ ଲାଗି ଇ ଭିଡିଓ ଟିକେ ବନାବାକେ ପଡ଼ଲା। କାଏଁ ଯେ ବେଲେ ବହୁତ ସାରା ଭାଇମାନେ ବି ଆମକେ ସପୋର୍ଟ କରିଛନ୍, ତାଙ୍କର ପ୍ୟାର ଆଉ ଆଶୀର୍ବାଦ କଡ଼ାକୁଡ଼ି ହିସାବରେ ହେଇଛେ, ତ ସେଥିରେ ଆମର ଫାଇଦା ବି ବହୁତ ଆମକେ କିଛି ହେଇଛେ, ହେଲା। ତ ଦେଖ, ମୁଇଁ ପହଲା ଗୁଟେ କଥା କହବାର୍ ଲାଗି ଚାହୁଁଛେ କି ତମେ କାମ କିଛି ବି କର, ଚାହେ ୟୁଟ୍ୟୁବ ତି ଆସ କି ତମେ କିଛି ବି କାମକେ ଶିଖବାର୍ ତି ଚେଷ୍ଟା କର। ତମେ ଦେଖୁ ବି ଥିବ, ବହୁତ ସାରା ଲୋକମାନେ ଜୀବନ ତି ନିଜର କ୍ୟାରିୟର ସେଟଅପ୍ କରବାର୍ ଲାଗି କି କିଛି ବନବାର୍ ଲାଗି 15 ସାଲ, 20 ସାଲ, 25 ସାଲ ତକ୍ ପାଠ ପଢ଼ବାର୍ ତି ତାକର ସମୟ ବିତେଇ ଦେସନ୍। ତାର୍ ବାଦ ତେ ବି କାହାକେ ଚାକରି ଗୁଟେ ମିଲୁଛେ କି ନାଇଁ ମିଲୁଛେ, କିଛି ଭରସା କି କିଛି ଗ୍ୟାରେଣ୍ଟି ହିଁ ନାଇଁ ନା, ବୁଝଲ କାଁ? ତ ଆମେ କାଣା ଡିସାଇଡ୍ କଲୁ କି ଯେନ୍ ବେଲା ବି ଆମର ଫ୍ରି ଟାଇମ୍ ମାନେ ମିଲୁଛେ, ସେ ଟାଇମ୍କେ ଆମେ ଇସ୍ତେମାଲ କରି କରି 3 ମାସ ତକ୍ କଣ୍ଟିନ୍ୟୁ ଭିଡିଓ ବନାବାଟା ଆରମ୍ଭ କରିଦଉଁ। ଫାଇଦା ହେଲେ ଭଲ୍, ଆଉ ନୁକସାନ ହେଲେ ଭଲ୍। ଯଦି ଫାଇଦା ହେଲା ବୋଲେ ତ ନାଇକେ ଆରାମସେ କିଛି ନା କିଛି ଦୁଇ ପଇସା ଇନକମ୍ ହେବା ୟୁଟ୍ୟୁବରୁ, ଆଉ ନାଇଁ ହେଲା ବୋଲେ ବି କାଣା ହେବା, 2-3 ମାସ ଆମର ସମୟ ବରବାଦ ହେବା। ତ ଏନ୍ତା ସୋଚି କରି ନାଇକେ ଆମେ ଭିଡିଓ ବନାବାଟା ଆରମ୍ଭ କରିଦେଇଥିଲୁ। ଆଉ ଫିଲହାଲ ଇଛନ୍ ଟିକେ ଲାଭ ଲବ୍ଧିରେ ଟିକେ ଚାଲିଛୁଁ, ସତ୍ କଥା, କାଏଁ ଯେ ବୋଲେ ମିଛ୍ କଥା କହେମା? ତମର ମାନଙ୍କର ସବୁ ଆଶୀର୍ବାଦ ହେ, ବହୁତ ସାରା ସପୋର୍ଟର ମାନେ ମିଲିଗଲେ ଇ 3 ମାସର ଭିତରେ, ଆଉ କିଛି ପଇସା ପତ୍ର ବି ମିଲବାଟା ଆରମ୍ଭ ହେଇଯାଇଛେ। ତ ଆମେ କାଁ କାଜେ ନା ସେ କଥା ଟିକେ ଲୋକର୍ ନେ ଆମେ ଟିକେ ବତାହୁଁ, ଯେନ୍ ଭାଇମାନେ ବି ଆମକେ ସପୋର୍ଟ କରିଥିଲେ, ଆଉ ଯେନ୍ ମାନେ ବି ୟୁଟ୍ୟୁବରେ ପଇସା କମାବାକେ ଚାହୁଁଛନ୍ କି ଫେମସ୍ ହେବାକେ ଚାହୁଁଛନ୍, ସେମାନକେ ବି ଗୁଟେ ମାନେ ଶିଖବାକେ ମିଲିଯିବା। କାଏଁ ଯେ ବୋଲେ ଆଜିକାଲି ୟୁଟ୍ୟୁବ ମାନେ ତି ଯେନ୍ ୟୁଟ୍ୟୁବର ମାନେ ଆସିଛନ୍, ଆଉ ନାଇକେ ଚ୍ୟାନେଲ୍କେ ଏନ୍ତି କରି ଗ୍ରୋ କର, ସେନ୍ତି କରି ଗ୍ରୋ କର, ଏନ୍ତି ବଟନ୍ ଦବେଇ ଦିଅ, ସେ ସେଟିଂକେ ଅନ୍ କରିଦିଅ ଯେ ନାଇକେ ସେଟା ହେଇଯିବା, ଏଇଟା ହେଇଯିବା। ହେନ୍ତି ଲୋକମାନକେ ତ ମୋର୍ ପ୍ରାଣ ଜଲୁଛେ, କହିଦଉଛେ ମୁଇଁ, ଯେନ୍ ଭଣି ଭଣି କରି ଠକି ନେଇଯାଉଛନ୍ ଆର୍ ବିଶ୍ୱାସ କରୁଛନ୍ ଆର୍ ସେନ୍ତି ଲୋକକେ ସପୋର୍ଟ ବି କରୁଛନ୍ ଲୋକ୍। ଆମେ ଇନେ ୟୁଟ୍ୟୁବ ତି ଜ୍ଞାନ ଦେବାର୍ ଲାଗି ତ ନାଇଁ ଆବାର୍, କିନ୍ତୁ ଆମର୍ ଏକ୍ସପିରିଏନ୍ସ ଗୁଟେ ଆଜି ସେୟାର କରୁଛୁଁ। ଆର୍ ଇ ଟାଇପ୍ର ଭିଡିଓ ଆର୍ ଆଗକେ ଆମେ କେବେ ବି ନାଇଁ କହୁଁ, ହେଲା। ତ ଲମ୍ବା ଚଉଡ଼ା ଆଉ ବିଲକୁଲ ନାଇଁ କରୁଁ, କାଏଁ ଯେ ବୋଲେ ହୋଲି ବି ପାସ୍କେ ହି ଆସୁଛେ। ତ ହୋଲି ନାଇଁ ହେବା ଆଗରୁ ଯେନ୍ ଭାଇମାନେ ବି ଯଦି ଆମର୍ ଭିଡିଓକେ ଏବେ ଦେଖୁଛନ୍, ତ ସେମାନକେ ତ ଆଡଭାନ୍ସରୁ ହ୍ୟାପି ହୋଲି। ତ ଏବେ ଭିଡିଓକେ ଟିକେ ଧଡ଼ାଧଡ଼ ଷ୍ଟାର୍ଟ କରିଦଉଁ। ଲମ୍ବା ଚଉଡ଼ା କଥା ମୋର୍ ନେ ବହୁତ ବାହାରି ଯାସି, ମାଫି ଚାହୁଁଛେ ସେଥିର୍ ଲାଗି, ହେଲା। ତ ସବସେ ପହଲା ତ ମୁଇଁ ଗୁଟେ କଥା କହେବାର୍ ଲାଗି ଚାହେମି କି ଯେନ୍ ମାନେ ବି ୟୁଟ୍ୟୁବରେ ଆସବାକେ ଚାହୁଁଛନ୍, ତ ସେମାନେ ନାଇକେ ଫେମସ୍ ହେବା ଲାଗି ଆସୁଛନ୍ ୟା ପଇସା କମାବା ଲାଗି ଆସୁଛନ୍। ଫେମସ୍ ହେବା ଲାଗି ବି ମୁଇଁ ଗୁଟେ ତରିକା ବତାମି, ଆଉ ପଇସା କମାବା ଲାଗି ବି ମୁଇଁ ଗୁଟେ ତରିକା ବତାମି, ଲେକିନ୍ କଡ଼କ ତରିକା ବତାମି। ଲେକିନ୍ ସବସେ ପହଲା ନାଇକେ ଫେମସ୍ ହେବାର ତରିକା ବତଉଛେଁ। ଆବ କିଛି ଲୋକ୍ ଏନ୍ତା ବୋଲୁଥିବ କି ନାଇକେ ଫେମସ୍ ହେଲେ ତ ପଇସା ମିଲବା ନା। ଦେଖ, ଫେମସ୍ ହେଇକରି ବି କିଛି ଲୋକ୍ ପଇସା ନାଇଁ କମେଇ ପାରବାର୍, ହେଲା। ତ ସବସେ ପହଲା ମୁଇଁ ଫେମସ୍ ହେବାଟା ବତଉଛେଁ। ତ ଦେଖ, ଯଦି ତମକେ ନିଜକେ ଫେମସ୍ ହେବାର ଅଛେ ବୋଲେ ନାଇକେ, ତମର ତି ଯାହା ବି କ୍ରିଏଟିଭିଟି ଅଛେ, ଭିଡିଓ ଗୁଟେ ବନାହ, ଆଉ ନାଇକେ ଲାଜା ସରମ ବିଲକୁଲ ନାଇଁ କରବ। ଟାଇମ୍ ପଡଲା ବେଲେ ନାଇକେ ଏ ମୁଡ଼ର ବାଲ୍ କେ ମଝି ଚାନ୍ଦ କରବାର ଅଛେ କରିଦିଅ, କଲା ମାଖବାର ଅଛେ ମାଖି ଦିଅ, ଯେନ୍ତା କରବାର ଅଛେ କରିଦିଅ, ନଙ୍ଗଲା ହେବାର ଲାଗି ମୁଇଁ ନାଇଁ କହବାର୍, ହେଲା। ଆଉ ଭିଡିଓ ଗୁଟେ ବନାହ, ଆଉ ୟୁଟ୍ୟୁବରେ, ସୋସିଆଲ ମିଡିଆରେ ଯାହା କିଛି ଥିବି ବିନ୍ଦାସ ଛାଡ଼ି ଦିଅ। ତମର ମଜାକ ବନାବାର ଅଛେ ବୋଲେ ବି ବନେଇ ଦିଅ, ତମେ ନିଜକେ ବେଇଜ୍ଜତି ହେବାର ଅଛେ ବୋଲେ ବି ହେଇ ଦିଅ, ଆର୍ ଭିଡିଓ ଗୁଟେ ଛାଡ଼ି ଦିଅ ଛନେ କର ଲାଗି। ଅଟୋମେଟିକ୍ ତମକେ ଲୋକ୍ ନାଇକେ ତମର ମଜାକ ବନେଇ କରି ତମକେ ଭାଇରାଲ କରିଦେବେ, ଆର୍ ତମେ ରାତୋ ରାତ ତମେ ଭାଇରାଲ ହେଇଯାଇ ପାର। ଉଦାହରଣ ଲାଗି କହେନି, ଅନେକ ତରିକା ଅଛେ, ହେଲା। ତ ଇନେ ଡିଟେଲ୍ସରେ କହେମି ବୋଲେ ବହୁତ ଲମ୍ବା ହେବା। ତ ଏବେ ପଇସା କମାବାର ତରିକା ବତଉଛେଁ, ହେଲା। ତ ଦେଖ, ପଇସା କମାବାର ଅଛେ ବୋଲେ ହର୍ ଚିଜ୍ ଥି ସର୍ଟକଟ୍ ତରିକା କେଭେ ନାଇଁ ଅପନାବ। ଗୁଟେ କଥା ନିହାତି ୟାଦ ରଖିଥ, କନସିଷ୍ଟେନ୍ସି ପୁରା ମେଣ୍ଟେନ୍ କରବ। କିଛି ବି କାମ କରବା ଆଗରୁ ନାଇକେ ତମେ ବିଚାର କରବ କି ମୁଇଁ କାଁଟା ବନବାର ଅଛେ ଆଉ କାଣା କରବାର ଅଛେ। ସବସେ ଜ୍ୟାଦା ତମେ ଇଟା କରବାକେ କୋସିସ୍ କରବ କି ତମର କାମ କରବାଟା ଥି ରୁଚି କେନ୍ଟା ସବସେ ଅଛେ। ମାନେ କିଛି ବି କାମ, ଫଟୋଗ୍ରାଫର ହୋ, ଉଦାହରଣ ଲାଗି କହୁଛେଁ, ସବଜି ବନାବାଟା ହୋ, ମାନେ ଏକ୍ସପ୍ଲେନ୍ କରବାଟା ହୋ, ଟିଚିଂ କରାବାଟା ହୋ, କିଛି ବି ଫିଲ୍ଡକେ ନେଇକରି, ଯାହା କିଛି ବି ବକବାସ କରବାଟା, ହସାବାଟା, ଯାହା କିଛି ବି ହୋ, ଗୁଟେ ତମେ କେନ୍ତି ମାହିର ଅଛ, ଆଉ କେନ୍ ଜିନିଷକେ ନେଇକେ ତମେ ବହୁତ ଦିନ ତକ୍ ନେଇକେ ସେଟାକେ ତମେ ନେଇ ପାରବ, ଆଉ କିଛି ଲୋକମାନେ ନାଇଁ କେଁ ଲୋକଟାକେ ଦେଖସନ୍, ଯେନ୍ତା କି यूट्यूब चैनल के कैसे ग्रो करते हैं, ଯେନ୍ ହିନ୍ଦୀ ମନ୍ତି, ଓଡ଼ିଆ ମନ୍ତି ଯେନ୍ ବି ଅଛନ୍, ତ ତାକରଟା ମାନକେ ଦେଖସନ୍ ଆର୍ ନାଇଁ କେଁ, ତାକର ଭ୍ୟୁଜ୍ ମାନକେ ଦେଖସନ୍ ଆର୍ ଆମେ ବି ନାଇଁ କେଁ ଏନ୍ତା ଏନ୍ତା କରି ଦଉଛେ ନାଇଁ କେଁ, ଆମରଟା ବି ଏନ୍ତେ ଚାଲବା। ନାଇଁ ଚାଲେ ଭାଇ। ସେ ଜିନିଷ୍ ଥି ଆଚ୍ଛା ସେ ଶିଖିଛେ ବୋଲିକରି ସେ ସେନ୍ତା କରି ପାରୁଛେ, ବୁଝଲ କି ନି? ତ ଯାହାକେ ବି ନାଇଁ କେଁ, ଯେନ୍ଟା ତମର ଭିତରେ କ୍ରିଏଟିଭିଟି ଯେନ୍ ଅଛେ, ଯେନ୍ଟା କି ତମେ ବହୁତ ଦିନ ତକ୍ ସେଟାକେ ତମେ ନେଇ ପାରବ, ସେଥି ଏକା କାମ କରବ ବୋଲେ ନାଇଁ କେଁ ତମେ ଲୋକକେ ବହୁତ କିଛି ଶିଖେଇ ବି ପାରବ, ଆଉ ତମକେ ଲୋକ ଭରସା ବି କରବେ। ତମେ ଲୋକରଟାକେ ଦେଖବ, ମୁଇଁ ବି ଏନ୍ତି କରସି ନା ବୋଲିକରି ତମେ କରବ ବୋଲେ ନାଇଁ କେଁ, ତମେ 10 ଦିନ କି 15 ଦିନ କି ମାସେ 2 ମାସେ 3 ମାସର ଭିତରେ ସ୍ୱାହା ହେଇଯିବ। ଆର୍ କୌଣସି ବି କାମ ନାଇଁ କେଁ ମାସେ 2 ମାସେ 3 ମାସେ ସମ୍ଭବ ନାଇଁ ହେଇପାରେ, ସକ୍ସେସ୍ ନାଇଁ ହେଇପାରେ। ଇ କଥା ୟାଦ ରଖିଥାଅ। ଆଚ୍ଛା ସେ ବରଷ ବରଷ, 2 ବରଷ, 3 ବରଷ, 5 ବରଷ ନାଇଁ ଯିବା ତକ୍ ନାଇଁ କେଁ ତମେ କିଛି ବି କାମ ଥି ଟିକେ ମାଷ୍ଟର ମାଇଣ୍ଡ ନାଇଁ ହେଇପାର। ତ ଇଟା ଏକା ରିଅଲ୍ କଥା ହେ, କନସିଷ୍ଟେନ୍ସି ମେଣ୍ଟେନ୍ କରବ, ଚାହେ ଯେ କାମ ବି କରବାର ଅଛେ ସେଟାକେ ଆଚ୍ଛା ସେ ସୋଚବ, ଆଉ ସେ କାମ ଥି ପୁରା ଲାଗି ପଡ଼ିଦେବ। ଇଟା ଏକା ମୁଖ୍ୟ ରାସ୍ତା ହେ, କହି ଦଉଛେଁ ମୁଇଁ। ଲେକିନ୍ ଆମକେ ଫାଇଦା କେନ୍ତା ହେଲା, ହେଟା ଗୁଟେ ବି ତରିକା ବତଉଛେଁ କି ୟୁଟ୍ୟୁବରୁ। ଦେଖ, ମୁଇଁ କହି ବି ଥିଲି କନସିଷ୍ଟେନ୍ସି, ଆମେ କନସିଷ୍ଟେନ୍ସି ପୁରା କଣ୍ଟିନ୍ୟୁ ଆମେ ଭିଡ଼ିଓ ବନାବାଟା ଆରମ୍ଭ କଲୁ। କାଏଁ ଯେ ବୋଲେ ତମକେ ଆର୍ ଗୁଟେ ଭିଡ଼ିଓରେ ମୁଇଁ କହି ବି ଥିଲି କି ଭାଇ, ଦୁନିଆରେ ବହୁତ ଟାଇପ୍‌ର ଲୋକ୍ ଅଛନ୍, କରୋଡ଼ୋ ଲୋକମାନେ ଅଛନ୍। ତମେ ଏନ୍ତା କେବେ ନାଇଁ ଭାବବ ଯେ ନାଇଁ କେଁ ମୁଇଁ ଖାଲି ନାଇଁ ଜାନବା ଲୋକ୍ କି ମୁଇଁ ଖାଲି ବେବକୁଫ ଲୋକ୍ କି ମୋର୍ ନେ କିଛି ଟ୍ୟାଲେଣ୍ଟ ନାଇଁ ନା ବୋଲିକରି। ତମର ଏନ୍ତି ଲୋକ୍ ବି ହଜାର, ଲକ୍ଷ ଲକ୍ଷ, କରୋଡ଼ କରୋଡ଼ ପୁରିଛନ୍ ଭାଇ, ତମକେ ଖୋଜୁଛନ୍। ତମେ ଦେଖେଇ ହୁଆର ତାକର ପାସ୍‌କେ ଜୁଡ଼ବାକେ ଚେଷ୍ଟା କର, ଅଟୋମେଟିକ୍ ନାଇଁ କେଁ ତମକେ ସପୋର୍ଟ କରବେ ନା। ତମର ଏନ୍ତା ଲୋକ୍ ବି ହଜାର ପୁରିଛନ୍, ହେଲା। ତ ଇ କଥାକେ କେବେ ନାଇଁ ଭୁଲବ। ମୁଇଁ ତମକେ ଗୁଟେ କଥା ସିଧା ସିଧା କହୁଛେଁ, ଇ କଥା ବାର ବାର ବି ମୁଇଁ କହିଛେଁ କି ଦୁନିଆ ଥି ତମେ ଯେତେ ବି ଖରାପ ଥାହ, ତମକେ ଫେର୍ ବି ଲୋକ୍ ଭଲ୍ ପାଇବେ, ଆଉ ଯେତେ ବି ଭଲ୍ ଥାହ, ଫେର୍ ବି ତମକେ ଉଙ୍ଗଲି ଦେଖାବା ଲୋକ୍ ଅଛନ୍ ଏକା ଅଛନ୍। ଇ ଦୁନିଆ ଥି ତମକେ ସବୁ ଲୋକ୍ କେବେ ବି ପରଫେକ୍ଟ ନାଇଁ କହନ୍, ହେଲା। ଲେକିନ୍ ମୁଇଁ ଗୁଟେ କଥା କହୁଛେଁ, ଆମର୍ ଚ୍ୟାନେଲ୍ ଗ୍ରୋ କେନ୍ତା କରି ହେଲା, ତ ଆମେ କନସିଷ୍ଟେନ୍ସି କାମ କରିଥିନୁ ବୋଲି ମୁଇଁ ପହଲାରୁ କହି ବି ଦଉଛେଁ। ଆଉ ଯେତେବେଲେ ଆମେ କଣ୍ଟିନ୍ୟୁ ଭିଡ଼ିଓ ବନାବାଟା ଆରମ୍ଭ କରନୁ, ତାର୍ ଆଗରୁ ନାଇଁ କେଁ ଆମର୍ 1300-1400 ଖଣ୍ଡେ ଏନ୍ତା ସବସ୍କ୍ରାଇବର ହେଇଥିଲା। ଆଉ ସେ ଦିନ ଠାରୁ ଇ 3 ମାସର ଭିତରେ ସବସ୍କ୍ରାଇବର ଆଚ୍ଛା ସେ ଗ୍ରୋ କଲେ। କାଏଁ ଯେ ବୋଲେ କଣ୍ଟିନ୍ୟୁ ଯଦି କାମ କରବ ବୋଲେ ନା, କୌଣସି ନା କୌଣସି ଭିଡ଼ିଓ ନାଇଁ କେଁ ଆଚ୍ଛା ସେ ରନ୍ କରବା, ଆରୁ ତମକେ କିଛି ନା କିଛି ପ୍ରକାର ଯଦି ତମକେ ପସନ୍ଦ କରବେ। ମୁଇଁ କହେଲି ଏକା ଏବେ ତମକେ କି ଦୁନିଆ ଥି କରୋଡ଼ ଲୋକ୍ ପୁରିଛନ୍, ତମକେ ସେ ଭିତରୁ କିଛି ନା କିଛି ଲୋକ୍ ପସନ୍ଦ କରବେ ଏକା କରବେ ବୋଲି ମୁଇଁ କହି ଏକା ଥିନି। ତ ହେନ୍ତା ଏକା ଆମକେ ବି ହେଲା, ଯେନ୍ ଭାଇମାନକେ ବି ଆମକେ ଆମର କ୍ରିଏଟିଭିଟି ହଉ, ଆମର ନାଚା ଡେଗା, ହସା ଖେଲା, କାନ୍ଦା ବୋବାକେ ପସନ୍ଦ କରବା ଲୋକମାନେ ପସନ୍ଦ କଲେ ଆର୍ ଆଚ୍ଛା ସେ ସପୋର୍ଟ କଲେ, ସେଥିର୍ ଲାଗି ଆମକେ ନାଇଁ କେଁ କିଛି ନା କିଛି ଫାଇଦା ହେଇଗଲା। ପଇସା ପତର ବି ୟୁଟ୍ୟୁବ୍ ଆଡ଼ୁ କିଛି ନା କିଛି ମିଲଲା, ଯେନ୍ଟା କି ଆର୍ ମିଲୁଛେ ବି, ଯେନ୍ଟା କି ଆମର ଚଲ୍ ବୁଲ୍ ଆମେ ହେଇପାରୁଛୁଁ, ବହୁତ କିଛି ନାଇଁ ମିଲଲେ ବି, ହେଲା। ଇଟା ଏକା ମୁଖ୍ୟ କଥା ହେ। ଆଉ କନସିଷ୍ଟେନ୍ସି ତ ନିହାତି କରବ, ଇ କଥା ଏକା ମୁଇଁ କହୁଛେ। ଆର୍ ଆମେ କନସିଷ୍ଟେନ୍ସି ଆମେ କାମ କରିଥିନୁ, ଯେନ୍ ବି କାମ କର, ଇଟା ଏକା ମୁଖ୍ୟ କଥା ହେ, ଆଉ କିଛି କଥା ନାଇଁ। କନସିଷ୍ଟେନ୍ସି କାମ କର, ଇ କଥା ଏକା କହେମି, ହେଲା। ତ ଭିଡ଼ିଓରେ ଆଉ ବହୁତ ଲମ୍ବା ଚଉଡ଼ା ନାଇଁ, ଅଲରେଡ଼ି ଅନ୍ଧାର ହେଇଗଲା ନା, ଟିକେ ଆମେ ବାହାର ଆଡ଼େ ପଲେଇ ଆସିଥିନୁ। ତ କାଲକେ ଗୁଟେ ଭିଡ଼ିଓ ଫେର୍ ନେଇକରି ଆସ୍ମା। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡ଼ିଓକେ ଏଇ ତକ୍ ଦେଖିଲେ, ଆର୍ ପାରେ କହୁଛେ, କନସିଷ୍ଟେନ୍ସି କେବେ ବି ବନ୍ଦ ନାଇଁ କର। କିଛି ବି କାମ କରବ ବୋଲେ ପହଲାରୁ ସୋଚ, ଆର୍ ନାଇଁ କେଁ କାମ ଚାଲୁ କରିଦିଅ, ନିହାତି ସକ୍ସେସ୍ ମିଲବା, ଇଟା ଗ୍ୟାରେଣ୍ଟି କଥା କହୁଛେ। ଠିକ୍ ଅଛେ, ଆଉ କିଛି ବି ନାଇଁ କହେ। ଫେର୍ ଥରେ ସବକେ ଆମର ଜୁହାର, ବାଏ।